ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର, ପହେଲା ମୁଖିଆ ଖବର। କେନ୍ଦୁଝରକେ ଦେଶର ଗୁଟେ ଶିଳ୍ପ ସମୃଦ୍ଧ ଜିଲ୍ଲା କରବାର୍ ଲାଗି ନିଆଯାଉଛେ ପଦକ୍ଷେପ, କହେଲେ ମୁଖ୍ୟମନ୍ତ୍ରୀ। ଗସ୍ତର 3 ନମ୍ବର ଦିନେ 1330 କୋଟିନୁ ଏତକା ଟଙ୍କାର 187ଟା ପ୍ରକଳ୍ପର କଲେ ଲୋକାର୍ପଣ ଆଉ ଶିଳାନ୍ୟାସ। ଭାରତୀୟ ଗଣତନ୍ତ୍ର ଥି ମହିଳାମାନଙ୍କର ଯୋଗଦାନ ବାବଦେ ଆଏବା କାଏଲ ବିଧାନସଭାନ ହେବା ଖାସ୍ ଅଧିବେଶନ। ଶାସନ ବ୍ୟବସ୍ଥା ଥି ସ୍ୱଚ୍ଛତା ଆଉ ତଥ୍ୟର ସଠିକ୍ ବ୍ୟବହାରକେ ନେଇକରି ଭୁବନେଶ୍ୱରନ ମୂଲ ହେଲା ଶାସନ ଲାଗି ପ୍ରଶାସନିକ ତଥ୍ୟର ସମନ୍ୱୟ ସମ୍ମିଳନୀ। ଆଉର୍ ବୁଣାକାର ଆଉ ଚାଷୀମାନଙ୍କର ଜୀବନକେ ସମୃଦ୍ଧ କରବାର୍ ଲାଗି ସରକାର ପ୍ରତିଶ୍ରୁତିବଦ୍ଧ। ବରଗଡ଼ଠାନେ 67 କୋଟିନୁ ଏତକା ଟଙ୍କାର 65ଟା ପ୍ରକଳ୍ପର ଶୁଭାରମ୍ଭ କଲେ ବୟନ ଶିଳ୍ପ ମନ୍ତ୍ରୀ। ଏଥର ପୂରା ଖବର। କେନ୍ଦୁଝରକେ ଦେଶର ଗୁଟେ ଶ୍ରେଷ୍ଠ ଶିଳ୍ପ ସମୃଦ୍ଧ ଜିଲ୍ଲା ବନାବାର୍ ଲାଗି ସବୁ ପ୍ରକାର ପଦକ୍ଷେପ ନିଆଯାଉଛେ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। କେନ୍ଦୁଝରଠାନେ ହେଇଥିବାର ବିକାଶ ସମାବେଶ ଥି ଜିଲ୍ଲାର ସାମଗ୍ରିକ ପ୍ରଗତି ଲାଗି ମୁଖ୍ୟମନ୍ତ୍ରୀ 1330 କୋଟି 24 ଲାଖ ଟଙ୍କା ଖର୍ଚ୍ଚା ଥି ମୋଟ 187ଟା ପ୍ରକଳ୍ପର ଲୋକାର୍ପଣ ଆଉ ଭିତ୍ତିପ୍ରସ୍ତର ସ୍ଥାପନା କରିଛନ୍। ଜିଲ୍ଲାବାସୀଙ୍କୁ ସ୍ମାର୍ଟ ସାଧାରଣ ପରିବହନ ବ୍ୟବସ୍ଥା ଯୁଗେଇ ଦେବାର୍ ଲାଗି 25ଟା ଅତ୍ୟାଧୁନିକ ଇ-ବସ୍ ସହିତେ 17 କୋଟି ଟଙ୍କା ଖର୍ଚ୍ଚା ଥି ତିଆର ହେଇଥିବାର ଆମ ବସ୍ ଡିପୋର ଭିଲ୍ ଲୋକାର୍ପଣ କରିଛନ୍। ବର୍ତ୍ତମାନ ଜିଲ୍ଲାରେ ଓଏସ୍ଆରଟିସି ଏବଂ ବେସରକାରୀ ବସ୍ ସେବା ଆଜିଠାରୁ ଏକ ରୁଟ୍ ବସ୍ ସେବା ମଧ୍ୟ ଆରମ୍ଭ ହେଲା। ଇଏ ସାରା ଓଡ଼ିଶାରେ ମଧ୍ୟ ଆଜି ଆରମ୍ଭ ହେବା ପାଇଁ ଯାଉଛି। 299ଟି ବସ୍ ବିଭିନ୍ନ ସବୁ ଜିଲ୍ଲାରେ, 139ଟି ଅନ୍ତର୍ଜିଲ୍ଲା ବସ୍, ଅର୍ଥାତ୍ ଜିଲ୍ଲା ବାହାରକୁ ମଧ୍ୟ ଏ ବସ୍ ଯିବାର କାର୍ଯ୍ୟକ୍ରମ ଭିତରେ ଏବଂ ଜିଲ୍ଲା ଭିତରେ ମଧ୍ୟ ଏ କାର୍ଯ୍ୟକ୍ରମ ଗୁଡ଼ିକ ଅଛି। ବର୍ତ୍ତମାନ ସମୁଦାୟ 438ଟି ବସ୍ କେନ୍ଦୁଝର ଜିଲ୍ଲାବାସୀଙ୍କୁ ଆଜି ଯୋଉ ବିଭିନ୍ନ ସରକାରୀ ପ୍ରାଇଭେଟ ଯୋଉ ବସ୍ ସେବା ଦଉଛନ୍ତି, ଏହାକୁ ଆମକୁ ପର୍ଯ୍ୟାପ୍ତ କରିବା ପାଇଁ ପଡ଼ିବ। ଜିଲ୍ଲାର ଭିନ୍ ଭିନ୍ ଜାଗାନ ପାଖାପାଖି 705 କୋଟି ଟଙ୍କାର 62ଟା ପ୍ରକଳ୍ପର ଭିତ୍ତିପ୍ରସ୍ତର ସ୍ଥାପନା କରାଯାଇଥିବାର ବେଲେ ପାଖାପାଖି 251 କୋଟି ଟଙ୍କା ଖର୍ଚ୍ଚା ଥି ତିଆର 24ଟା ପ୍ରକଳ୍ପକେ ଲୁକର ଉଦ୍ଦେଶ୍ୟ ଥି ଉତ୍ସର୍ଗ କରାଯାଇଛି। ଇ ନୂଆ ପଦକ୍ଷେପମାନ ଭିତ୍ତିଭୂମିକେ ବରକସ୍ କରବାର ସହିତ ଗୁଟେ ବିକଶିତ କେନ୍ଦୁଝର ଆଉ ସମୃଦ୍ଧ ଓଡ଼ିଶା ଗଠନ ଦିଗେ ସାହାଯ୍ୟ କରବା ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ପରିବହନ ବ୍ୟବସ୍ଥାକେ ବରକସ୍ କରାଯିବାର ଲାଗି ମହିଳା ସଶକ୍ତିକରଣ କ୍ଷେତ୍ର ଥି ଇଟା ମାଇଲ ଖୁଣ୍ଟା ହେଇପାରିଛେ ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ଇତାର ଜରିଏ 150 ଝନ୍ ନିଯୁକ୍ତି ପାଇଥିବାର ବେଲେ ସେମାନଙ୍କର ଭିତରେ 30 ଝନ୍ ମହିଳା ଗାଇଡ୍ ଆଉ ଦୁଇ ଝନ୍ ମହିଳା ଡ୍ରାଇଭର ସାମିଲ ଅଛନ୍। ରାଜ୍ୟ ସରକାରଙ୍କର ମହିଳା ଶକ୍ତି ଅଭିଯାନକେ ଇଟା ଆହୁରି ସଶକ୍ତ କରବା ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ଓଡ଼ିଶା ବିଧାନସଭାର ଖାସ୍ ଅଧିବେଶନ ଆଏବା କାଏଲ ହେବା। ଗୁଟେ ଦିନ ଲାଗି ବସବାର୍କେ ଥିବାର ଇ ଅଧିବେଶନ ଥି ଦେଶର ଗଣତନ୍ତ୍ର ଥି ମହିଳାମାନଙ୍କର ଯୋଗଦାନ ଉପରେ ଆଲୋଚନା ହେବା। ଅଧିବେଶନ ଆଘନୁ ବିଧାନସଭା ପରିସରନ ତିନ୍ ଥାକିଆ ସୁରକ୍ଷା ବ୍ୟବସ୍ଥା କରାଯାଇଛି। ପୁଲିସ କମିଶନର ସୁରେଶ ଦେବଦତ୍ତ ସିଂ ଆଏଜ୍ ସୁରକ୍ଷା ବ୍ୟବସ୍ଥାର ସମୀକ୍ଷା କରିଛନ୍। ନିରାପତ୍ତା ଦୃଷ୍ଟିନୁ ପାଖାପାଖି 30 ପ୍ଲାଟୁନ ପୁଲିସ ଫୋର୍ସ ମୁତୟନ କରାଯାଇଛି। ଲୋୟର ପିଏମ୍ଜି ଇଲାକାନ କଡ଼ା ସୁରକ୍ଷା ବ୍ୟବସ୍ଥା ଭିଲ୍ କରାଯାଇଛି। ଭୁବନେଶ୍ୱର ଲୋକସେବା ଭବନଠାନେ ରାଜସ୍ୱ ଆଉ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀଙ୍କର ଅଧ୍ୟକ୍ଷତା ଥି କୋଇଲା ଖଣି ଥିବା ଜିଲ୍ଲାମାନଙ୍କର ତାପଜ ଶକ୍ତି ଆଉ ଅଲଗା ପ୍ରକଳ୍ପ ଲାଗି ଜମି ଅଧିଗ୍ରହଣ, ପୁନର୍ବାସ ଆଉ ଥଇଥାନ ବାବଦେ ଗୁଟେ ସମୀକ୍ଷା ବୈଠକ ହେଇଯାଇଛି। ବୈଠକ ଥି ଜମି ଅଧିଗ୍ରହଣ ଲାଗି ବିସ୍ଥାପିତ ଲୋକର ପୁନର୍ବାସ ଆଉ ଥଇଥାନକେ ସୁନିଶ୍ଚିତ କରବା ଲାଗି ଶ୍ରୀ ପୂଜାରୀ ନିର୍ଦ୍ଦେଶ ଦେଇଛନ୍। ରାଜ୍ୟ ସରକାରଙ୍କର ତରଫୁ ଖୁବ୍ ଜଲଦି ପୁନର୍ବାସ ଆଉ ଥଇଥାନ ନୀତି କାର୍ଯ୍ୟକାରୀ କରାଯିବା ବୋଲି ମନ୍ତ୍ରୀ ଶ୍ରୀ ପୂଜାରୀ କହିଛନ୍। ବୟସ୍କ ଆଉ ଦିବ୍ୟାଙ୍ଗମାନଙ୍କର ସମନ୍ୱିତ ଆଉ ଭବିଷ୍ୟତମୁଖୀ ବ୍ୟବସ୍ଥା ଗଠନ ଲକ୍ଷ୍ୟ ଥି ଭୁବନେଶ୍ୱରଠାନେ ପ୍ରସ୍ତାବିତ Odisha Resource Centre for Ageing and ଦିବ୍ୟାଙ୍ଗଜନ, ଓରକାଡ୍ ଉପରେ ଉଚ୍ଚସ୍ତରୀୟ ପରାମର୍ଶ କର୍ମଶାଳା ହେଇଯାଇଛି। ସାମାଜିକ ସୁରକ୍ଷା ଆଉ ଭିନ୍ନକ୍ଷମ ସଶକ୍ତିକରଣ ବିଭାଗ ଆଉ ଜାତିସଂଘ ଜନସଂଖ୍ୟା ପାଣ୍ଠିର ମିଳିତ ସହଯୋଗ ଥି ହେଇଥିବାର ବୈଠକ ଥି ବରିଷ୍ଠ ଅଧିକାରୀ, ୟୁନିସେଫ୍‌ର ପ୍ରତିନିଧି ଆଉ ବିଶେଷଜ୍ଞମାନେ ଯୋଗ ଦେଇଥିଲେ। ଓରକାଡ୍ ରାଜ୍ୟ ସ୍ତରନ ଶ୍ରେଷ୍ଠ କେନ୍ଦ୍ର ଭାବେ କାମ କରିକରି ବୟସ୍କ ଆଉ ଦିବ୍ୟାଙ୍ଗମାନଙ୍କ ଲାଗି ତଥ୍ୟ ଆଧାରିତ ନୀତି ପ୍ରଣୟନ ଆଉ ବିଭାଗୀୟ ତାଲମେଲକେ ବରକସ୍ କରବା। ପଶ୍ଚିମବଙ୍ଗନ ଆଏଜ୍ 142ଟା ବିଧାନସଭା ଆସନ ଥି ଦୁଇ ନମ୍ବର ଖେପେ ଭୋଟ ହେଇଛେ। ନିର୍ବାଚନ କମିଶନଙ୍କର ସୂଚନା ଅନୁସାରେ ଉପରବେଲାର 5 ବଜେ ତକ୍ ପାଖାପାଖି 90% ମତଦାନ ହେଇଥିବାର ଜଣାପଡ଼ିଛେ। ସକାଲର 7 ବଜେନୁ ମୂଲ ହେଇଥିବାର ମତଦାନ ପ୍ରକ୍ରିୟା ବେଲବୁଡ଼ର 6 ବଜେ ତକ୍ ଚାଲିଥିଲା। 3 କୋଟି 22 ଲାଖନୁ ଏତକା ଭୋଟର ଇ ଖେପେ 1448 ଝନ୍ ପ୍ରାର୍ଥୀଙ୍କର ରାଜନୈତିକ ଭାଗ୍ୟ ନିର୍ଦ୍ଧାରଣ କରୁଛନ୍। କାଁ ଭାଁ ହିଂସାକାଣ୍ଡକେ ବାଦ୍ ଦେଲେ ମତଦାନ ପ୍ରକ୍ରିୟା ଶାନ୍ତିପୂର୍ଣ୍ଣ ରହିଥିବାର ଜଣାପଡ଼ିଛି। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ରାଜ୍ୟର ଉନ୍ନତି ହେଲେ ଦେଶ ଉନ୍ନତିର ଶିଘା ଥି ପହୁଞ୍ଚି ପାରବା ବୋଲି ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ କହିଛନ୍। ଭୁବନେଶ୍ୱରଠାନେ କେନ୍ଦ୍ର ପରିସଂଖ୍ୟାନ ଆଉ କାର୍ଯ୍ୟକ୍ରମ ରୂପାୟନ ମନ୍ତ୍ରଣାଳୟ ତରଫୁ ଶାସନ ଲାଗି ପ୍ରଶାସନିକ ତଥ୍ୟର ସମନ୍ୱୟ ବିଷୟବସ୍ତୁକେ ନେଇକିରି ହେଇଥିବାର 2 ଦିନିଆ ଜାତୀୟ ସମ୍ମିଳନୀକେ ଉଦ୍ଘାଟନ କରିକିରି ଉପମୁଖ୍ୟମନ୍ତ୍ରୀ କହିଛନ୍, ଇହାଦେ ସବୁ କ୍ଷେତ୍ରଥି ତଥ୍ୟର ଜରୁରୀ ଭୂମିକା ରହିଛେ। ଡିଜିଟାଲ ଯୁଗେ ପ୍ରଶାସନିକ ତଥ୍ୟର ତାଲମେଲ ରଖବାର ଜରିଏ ଲୋକଙ୍କର ପାସେ ସରକାରୀ ସୁବିଧା ଜଲଦି ଆଉ ଅତି ସହଜେ ପହୁଞ୍ଚି ପାରବା। 2047 ବିକଶିତ ଭାରତ ଆଉ 2036 ସମୃଦ୍ଧ ଓଡ଼ିଶା ଲକ୍ଷ୍ୟ ପୂରା କରବାର ଦିଗେ ଇ ସମ୍ମିଳନୀ ଗୁଟେ ବରକସ୍ ମାଧ୍ୟମ ହେବା। ଶାସନ ବ୍ୟବସ୍ଥାଥି ସ୍ୱଚ୍ଛତା ଆଉ ତଥ୍ୟର ସଠିକ୍ ବ୍ୟବହାରକେ ଜୋର ଦିଆଯାଇକିରି ଇ ସମ୍ମିଳନୀର ଆୟୋଜନ କରାଯାଇଛି ବୋଲି ଉପମୁଖ୍ୟମନ୍ତ୍ରୀ ଶ୍ରୀ ସିଂଦେଓ କହିଛନ୍। ଚିଫ୍ ସେକ୍ରେଟାରୀ ଲେଭେଲର ଗୋଟେ କନଫରେନ୍ସ ହେଇଥିଲା, ଯୋଉଠି ମାନ୍ୟବର ପ୍ରଧାନମନ୍ତ୍ରୀ ଆଡମିନିଷ୍ଟ୍ରେଟିଭ ଡେଟାକୁ ନେଇକରି ଗଭର୍ଣ୍ଣାନ୍ସ ବ୍ୟବହାର କରିବା ପାଇଁ ଡାଇରେକ୍ସନ ଦେଇଥିଲେ, ଯୋଉଠି ସବୁ ରାଜ୍ୟର ଅଫିସର୍ସଙ୍କ ଇନଭଲଭମେଣ୍ଟ ରଖିବା ପାଇଁ। ଓଡ଼ିଶା ଆଜି ହୋଷ୍ଟ ଷ୍ଟେଟ୍ ହେଇଛି ଆମ Department of Statistics and Programme Implementationକୁ, କି ସେ ଓଡ଼ିଶାକୁ ଚିହ୍ନଟ କରିକରି ଏଇଠି ସବୁ ରାଜ୍ୟର ଅଫିସରମାନଙ୍କୁ ସମସ୍ତକୁ ଡେଲିବରେସନ ପାଇଁ ଡାକିଛନ୍ତି। ଦେଶ କେମିତି ବେନିଫିଟ୍ ପାଇପାରିବ, ଟ୍ରାନ୍ସପେରେନ୍ସି କେମିତି ମେଣ୍ଟେନ୍ ହେଇପାରିବ, ସିକ୍ରେସି କେମିତି ରଖାଯାଇପାରିବ। 2025 ଡିସେମ୍ବର ମାସେ ହେଇଥିବାର ମୁଖ୍ୟ ଶାସନ ସଚିବମାନଙ୍କର ସମ୍ମିଳନୀର ଇଟା ପରବର୍ତ୍ତୀ କାର୍ଯ୍ୟକ୍ରମ ଆଏ। ଇଥି ଭିନ୍ ଭିନ୍ ରାଜ୍ୟ ଆଉ କେନ୍ଦ୍ରଶାସିତ ଅଞ୍ଚଳର ପ୍ରତିନିଧିମାନେ ଯୋଗ ଦେଇଛନ୍। ଆଘନୁ ଫେବୃଆରୀ ମାସେ ନୂଆଦିଲ୍ଲୀନ ଆଉ ତାର୍ ଉତରୁ ଭିନ୍ ଭିନ୍ ରାଜ୍ୟନ ହେଇଥିବାର ଆଭ୍ୟନ୍ତରୀଣ କର୍ମଶାଳାନୁ ମିଲିଥିବାର ମତାମତ ଉପରେ ଇନୁ ବିସ୍ତୃତ ଆଲୋଚନା କରାଯାଉଛି। ସମ୍ବିଧାନର 130ତମ ସଂଶୋଧନ ବିଲ୍ 2025, ଜମ୍ମୁ କାଶ୍ମୀର ପୁନର୍ଗଠନ ବିଲ୍ ଆଉ କେନ୍ଦ୍ରଶାସିତ ପ୍ରଦେଶ ସରକାର ବିଲ୍ 2025 ବାବଦ ମିଳିତ ସଂସଦୀୟ କମିଟିର ବୈଠକ ଭୁବନେଶ୍ୱରନ ହେଇଯାଇଛି। ସଂସଦୀୟ କମିଟିର ଅଧ୍ୟକ୍ଷା ଅପରାଜିତା ଷଡ଼ଙ୍ଗୀଙ୍କର ନେତୃତ୍ୱଥି ଆସିଥିବାର ଇ କମିଟି ଇ ବାବଦେ ଆଲୋଚନା କରିଛନ୍। ଲୋକସଭାନ ଗଲା ବଛର ଅଗଷ୍ଟ ମାସର 20 ତାରିଖ ଦିନ ଗୃହମନ୍ତ୍ରୀ ଇ ତିନିଟା ବିଲ୍କେ ଉପସ୍ଥାପନ କରିଥିଲେ। ରାଜ୍ୟ ସରକାର ବୁଣାକାର ଆଉ ଚାଷୀମାନଙ୍କର ଜୀବନ ଜୀବିକାକେ ସମୃଦ୍ଧ କରବାର୍ ଲାଗି ପ୍ରତିଶ୍ରୁତିବଦ୍ଧ ଆନ୍ ବୋଲି ସମବାୟ, ହସ୍ତତନ୍ତ, ବୟନ ଆଉ ହସ୍ତଶିଳ୍ପ ମନ୍ତ୍ରୀ ପ୍ରଦୀପ ବଳସାମନ୍ତ କହିଛନ୍। ବରଗଡ଼ ଜିଲ୍ଲାନୁ ଆଏଜ୍ ହେଇଥିବାର ଖାସ୍ ଉଦ୍ଘାଟନ ଆଉ ଶିଳାନ୍ୟାସ ଉତ୍ସବଥି ମନ୍ତ୍ରୀ ଶ୍ରୀ ବଳସାମନ୍ତ 67 କୋଟି 80 ଲାଖ ଟଙ୍କାର ଖର୍ଚ୍ଚାଥି 65ଟା ପ୍ରକଳ୍ପର ଶୁଭାରମ୍ଭ କରିଛନ୍। ବେହେରା ବାଲିଜୁରୀ ବୁଣାକାର ହାଟକେ ବିଶ୍ୱସ୍ତରୀୟ ବିପଣନ କେନ୍ଦ୍ର ବନାବାର ଆଉ ନୂଆ ଆପେରେଲ ଇନକ୍ୟୁବେସନ ସେଣ୍ଟରଥି ଜୁଆନ ପିଢ଼ିକେ ନିଯୁକ୍ତି ସୁଯୋଗ ମିଲବା ବୋଲି ଇ ଅବସରେ ମନ୍ତ୍ରୀ କହିଛନ୍। ପ୍ରକଳ୍ପମାନଙ୍କର ଭିତରେ ବେହେରା ବାଲିଜୁରୀ ବୁଣାକାର ହାଟର ଉନ୍ନତିକରଣ, ସମ୍ବଲପୁରୀ ବସ୍ତ୍ରାଳୟର ରଙ୍ଗ ଘରର ଆଧୁନିକୀକରଣ, ହସ୍ତତନ୍ତ ସଂଗ୍ରହାଳୟର ଥାପନା, ନୂଆ ବିକ୍ରି କେନ୍ଦ୍ର, ବାଉଁଶ ହସ୍ତଶିଳ୍ପ ସୁବିଧା କେନ୍ଦ୍ର ଆଉ ଆରଏମସି କୃଷିଭିତ୍ତିକ ପ୍ରକଳ୍ପ ରହିଛି। କାର୍ଯ୍ୟକ୍ରମଥି ସ୍ଥାନୀୟ ବିଧାୟକ, ବିଭାଗୀୟ ଅଧିକାରୀ, ଜିଲ୍ଲାପାଳ, ବୁଣାକାର ଆଉ ଚାଷୀମାନେ ଉପସ୍ଥିତ ଥିଲେ। ଏକତା, ସୃଜନଶୀଳତା ଆଉ ସାଂସ୍କୃତିକ ଅନ୍ତର୍ଭୁକ୍ତି ବାର୍ତ୍ତା ନେଇକିରି ଆଏଜ୍ ପାଲନ କରାଯାଉଛି ଅନ୍ତର୍ଜାତୀୟ ନୃତ୍ୟ ଦିବସ। ଇ ବାର୍ତ୍ତାକେ ନେଇକିରି ଆଏଜ୍ ସାରା ପୁର୍ଥିନ ଅନ୍ତର୍ଜାତୀୟ ନୃତ୍ୟ ଦିବସ ପାଲନ କରାଯାଉଛି। ଫି ବଛର ଏପ୍ରିଲ ମାସର 29 ତାରିଖକେ ପ୍ରସିଦ୍ଧ ନୃତ୍ୟଶିଳ୍ପୀ ଜିନ୍ ଜର୍ଜେସ୍ ନୋଭେରଙ୍କୁ ସୁରତା କରିକିରି ଇ ଦିବସ ପାଲନ କରାଯାଉଛି। 1982 ମସିହା ଇଣ୍ଟରନ୍ୟାସନାଲ ଥିଏଟର ଇନଷ୍ଟିଚ୍ୟୁଟର ନୃତ୍ୟ କମିଟି ତରଫୁ ଆନ୍ତର୍ଜାତୀୟ ନୃତ୍ୟ ଦିବସ ପାଲନ କରବାର୍ ଲାଗି ନିଷ୍ପତ୍ତି ନିଆଯାଇଥିଲା। ଫି ବଛର ଅନ୍ତର୍ଜାତୀୟ ନୃତ୍ୟ କମିଟି ତରଫୁ ଝନେ ନୃତ୍ୟଗୁରୁ ନାହେଁ ତ ନୃତ୍ୟଶିଳ୍ପୀଙ୍କୁ ବଛା ଯାଏସି ଆର୍ ସେମାନଙ୍କର ପ୍ରେରଣାତ୍ମକ ବାର୍ତ୍ତାକେ ଭିନ୍ ଭିନ୍ ଭାଷାଥି ଅନୁବାଦ କରାଯାଇକିରି ବିଶ୍ୱ ସ୍ତରଥି ପ୍ରସାର କରାଯାଏସି। ଅନ୍ତର୍ଜାତୀୟ ନୃତ୍ୟ ଦିବସ ଅବସରେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଶୁଭେଚ୍ଛା ଜନେଇଛନ୍। ବିଦ୍ୟାଳୟ ଓ ଗଣଶିକ୍ଷା ବିଭାଗ ରାଜ୍ୟ ନୋଡାଲ ଅଧିକାରୀ ଆଉ ଉଚ୍ଚ ମାଧ୍ୟମିକ ଶିକ୍ଷା ପରିଷଦ ସଭାପତି ମୃଣାଲକାନ୍ତି ଦାସ ବୌଦ୍ଧ ଜିଲ୍ଲା ଗସ୍ତଥି ଆସିକିରି ବିଭାଗୀୟ କାମମାନଙ୍କର ସମୀକ୍ଷା କରିଛନ୍। ଜିଲ୍ଲା ଶିକ୍ଷା ବିଭାଗର ପ୍ରକଳ୍ପ କାର୍ଯ୍ୟାଳୟ ସଭାଗୃହନ ହେଇଥିବାର ବୈଠକଥି ଶିଶୁ ବାଟିକାର କାର୍ଯ୍ୟକାରିତା, ମୌଳିକ ସାକ୍ଷରତା ଆଉ ସଂଖ୍ୟା ଜ୍ଞାନର ଫଳାଫଲ, ପାଠପଢ଼ା, ଶିକ୍ଷକ ଦକ୍ଷତା ଅଭିବୃଦ୍ଧି ବିଷୟ ଉପରେ ଆଲୋଚନା କରାଯାଇଛି। ପାଣିପାଗ। ରାଜ୍ୟେ ଖରାର ପ୍ରକୋପ ଜାରି ରହିଛି। ସିଆଡ଼େ ଆଏବା 7 ଦିନ ତକ୍ ରାଜ୍ୟର କେତେଟା ଜିଲ୍ଲାନ କାଲବୈଶାଖୀର ବଲେ ଧୁକାଗର୍ଡି ସାଙ୍ଗେ ବର୍ଷା ହେବାର ସମ୍ଭାବନା ରହିଛେ ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ କୁହାଯାଇଛି। ସିଆଡ଼େ ଆଏବା 24 ଘଣ୍ଟା ଭିତରେ ସୁନ୍ଦରଗଡ଼, ମୟୂରଭଞ୍ଜ, କେନ୍ଦୁଝର, ବାଲେଶ୍ୱର, ଭଦ୍ରକ, ଗଞ୍ଜାମ ଆଉ ଗଜପତି ଜିଲ୍ଲାନ ଧୁକାଗର୍ଡି ଆଉ ଚଡ଼କ ମାରିକିରି ବର୍ଷା ହେବା ବୋଲି କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛି। ଶେଷେ ମୁଖିଆ ଖବର ଫେର୍ ଘାଏ। କେନ୍ଦୁଝରକେ ଦେଶର ଗୁଟେ ଶିଳ୍ପ ସମୃଦ୍ଧ ଜିଲ୍ଲା କରବାର୍ ଲାଗି ନିଆଯାଉଛେ ପଦକ୍ଷେପ, କହେଲେ ମୁଖ୍ୟମନ୍ତ୍ରୀ। ଗସ୍ତର 3 ନମ୍ବର ଦିନେ 1330 କୋଟିନୁ ଅଧିକା ଟଙ୍କାର 187ଟା ପ୍ରକଳ୍ପର କଲେ ଲୋକାର୍ପଣ ଓ ଶିଳାନ୍ୟାସ। ଭାରତୀୟ ଗଣତନ୍ତ୍ରଥି ମହିଳାମାନଙ୍କର ଯୋଗଦାନ ବାବଦେ ଆଏବା କାଲି ବିଧାନସଭାନ ହେବା ଖାସ୍ ଅଧିବେଶନ। ଶାସନ ବ୍ୟବସ୍ଥାଥି ସ୍ୱଚ୍ଛତା ଆଉ ତଥ୍ୟର ସଠିକ୍ ବ୍ୟବହାରକେ ନେଇକରି ଭୁବନେଶ୍ୱରନ ମୂଲ ହେଲା ଶାସନ ଲାଗି ପ୍ରଶାସନିକ ତଥ୍ୟର ସମନ୍ୱୟ ସମ୍ମିଳନୀ। ଆଉର୍ ବରଗଡ଼ ଠାନେ 67 କୋଟି ନୁ ଅଧିକା ଟଙ୍କାର 65ଟା ପ୍ରକଳ୍ପ ଶୁଭାରମ୍ଭ କଲେ ବୟନଶିଳ୍ପ ମନ୍ତ୍ରୀ। ଆଜର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।